ମୋର୍ ନା ଚୁଡ଼ା ଆଉ ଗୁଟେ ବ୍ଲଗ୍ ଦେଖ ବୋଲୁଛେ। ଚାଲ, ଏବେ ଇଟା ଆମେ ବାହାରି ପଡ଼ଲୁ ଗିଠି ଆନି ଯିବା କାଜେ। ଇଟା ଆମେ ବସି ବି ସାରିଛୁଁ। ଚାଲ, ଏବେ ଇଟା ଆମେ ରୋଡ଼କେ ବସି ଆଇ ସାରଲୁ। ଆର୍ ଟିକେ ପରେ ଯିବା ବେଲେ ସ୍ପିଡ଼େ ଚାଲସି ଗାଡ଼ି। ଯେନ୍ତା ଚାଲୁଛେ ତ ମୋର୍ ଧଡ଼କନ୍ ଧକ୍ ଧକ୍ କରୁଛେ। ପୁଆ, ଛୋଟା ଲୋକ୍ ଗୁଟେ ହେଇକରି ଏତେ ସ୍ପିଡ଼ ଚାଲୁଛେ ବୋଲିକରି ମୁଇଁ କେବେ ଭାବି ନାଇଁ ଥାଇ। ଲେକିନ୍ ଚାଲ, ଯେନ୍ତା ସେନ୍ତା କରି ପହଞ୍ଚି ତ ଯିମା। ବସିଛୁ ମାନେ ପହଞ୍ଚିମା, ପହଞ୍ଚି କରି କାମ୍ ଗୁତା କର୍ମା, ତେବକେ ଆଏମା ନା। ଚାଲ, ଏବେ ଆମେ ଏଟା ଯାଉଛୁଁ, ତେବକେ ଗିଠି ସାଲ୍କେ ପହଞ୍ଚି ଯାଏସୁଁ। ପହଞ୍ଚି ସାରଲା ପରେ ଟିକେ ଦେଖ, କେନ୍ତା ଫିରୁଥିସନ୍ ଗାଡ଼ି। ତେବକେ ରାପା ରୁପି ଚାଲୁଥିସି, ରାପା ରୁପି କର୍ମୁ କି ନାଇଁ ବୋଲିକି ଦେଖା ଯାଉଥିସି। ତେବକେ ଏବେ ରାପମା, ତମକେ ରାପଲାଟା ନାଇଁ ଦେଖାବାର୍ ନେ। ରାପି ରୁପା କରି ଆମେ ଏବେ ଭରୁଛୁଁ। ଭରଲା ପରେ ଦେଖ କେନ୍ତା ସିନ୍ ରାସ୍ତାର ଗାଡ଼ି ମାନେ। ଚାଲ, ଏବେ ଇଟା ଆମେ ଭରି ସାରଲୁ, ଭରିଛୁଁ ଦେଖ ଦୁଇ ବସ୍ତା। ଇଟା ରାପୁଛେ ଆମ ବାପା। ରାପି ସାରଲା ପରେ ଆର୍ ରାପମୁ କି ନାଇଁ ବୋଲିକରି ଆର୍ ରାପସନ୍। ରାପୁଛେ ଇଟା, ତେବକେ ଆମେ ଆର୍ ଭରି ସାରସୁଁ ଆଉ ଗୁଟେ ଡଲା, ତେବକେ ଆମେ ଇଟା ଯିମୁ ନେ ବୋଲିକରି ଭାବୁଥିସୁଁ। ତେବକେ ନାଇଁ ଯାଉଁ ତାର୍ ବୋଲସନ୍, ତେବକେ ବାହାରି ପଡ଼ସୁଁ ଯିବା କାଜେ। ଚାଲ, ଏବେ ଇଟା ଆମେ ବସି ସାରୁଛୁଁ, ଯାଉଛୁଁ ଘରକେ। ଦେଖ, ରାସ୍ତାତେ ଇଟା ହେଇଛୁଁ, ରାସ୍ତା ହେଇଛୁଁ ବଲେ ଆର୍ ଟିକେ ୱେଟ୍ କଲା ପରେ ଆମେ ବାହାରି ଆଇ ପାରସୁଁ। ଯେନ୍ତା ଆଏସୁଁ ସେନ୍ତା ଦେଖିଛୁଁ ଯେ ଆଉ ଗୁଟେ ଗାଡ଼ି ଇଟା ଅଛି। ଦେଖ, ଯେନ୍ତା ଆମ ଘରକେ ଆଏସି ତ ଇଟା ଦେଖ, ମୋର୍ ଭାଇ ନାନୀ ବନିକରି ଖୁରି ଗିନା ମାଜୁଥିସି। ଖୁରି ଗିନା ମାଜୁଥିସି ବେଲେ ଦାଁତକେ ଗିଜିରେ ଦେସି। ଦାଁତ୍ ଗିଜିରେ ଗୁଜିରା କରି ଆମେ ହଁ ମାଜ୍ ବୋଲିକରି ଆମେ ଆଜି ଏତ୍କି ଥିଲା ମୋର୍ ବ୍ଲଗ୍। ମୋର୍ ନା ଚୁଡ଼ା ଆଉ ଗୁଟେ ବ୍ଲଗ୍ ଦେଖ ବୋଲୁଛେ। ଚାଲ, ଏବେ ଇଟା ଆମେ ବାହାରି ପଡ଼ଲୁ ଗିଠି ଆନି ଯିବା କାଜେ। ଇଟା ଆମେ ବସି ବି ସାରିଛୁଁ। ଚାଲ, ଏବେ ଇଟା ଆମେ ରୋଡ଼କେ ବସି ଆଇ ସାରଲୁ। ଆର୍ ଟିକେ ପରେ ଯିବା ବେଲେ ସ୍ପିଡ଼େ ଚାଲସି ଗାଡ଼ି। ଯେନ୍ତା ଚାଲୁଛେ ତ ମୋର୍ ଧଡ଼କନ୍ ଧକ୍ ଧକ୍ କରୁଛେ। ପୁଆ, ଛୋଟା ଲୋକ୍ ଗୁଟେ ହେଇକରି ଏତେ ସ୍ପିଡ଼ ଚାଲୁଛେ ବୋଲିକରି ମୁଇଁ କେବେ ଭାବି ନାଇଁ ଥାଇ। ଲେକିନ୍ ଚାଲ, ଯେନ୍ତା ସେନ୍ତା କରି ପହଞ୍ଚି ତ ଯିମା। ବସିଛୁ ମାନେ ପହଞ୍ଚିମା, ପହଞ୍ଚି କରି କାମ୍ ଗୁତା କର୍ମା, ତେବକେ।